କିଛି ଦିନ ହେଲାନ ମୁଇଁ ଗୁଟେ କଥା ରିଭିଲ୍ କରବାର୍ ଲାଗି ଚାହୁଁଥିଲି, ବାକି ରିଭିଲ୍ କରି ନାଇଁ ପାରୁଛି, ଯେନ୍ଟା କି ଆମେ ଆଜି ବିହା ହେଇଯାଇଛୁଁ। ଆଉ ଗଲା 5 ବରଷ ହେଲାନ ଆମେ ରିଲେସନ୍ରେ ଥିଲୁ। ତ ଭାଇମାନେ, ଆପଣମାନେ ସମସ୍ତେ ନିହାତି ଜାନିଥିବେ ଯେ ଆମେ ଆଜି କେନ୍ ଟପିକ୍ରେ ଭିଡ଼ିଓଟା ବନାମା ଯେ ଆପଣମାନେ ତ ଥମ୍ବନେଲ୍ ଦେଖିକରି ନିହାତି ଜାନି ଯାଇଥିବେ। ତ ଆଜ୍ଞାମାନେ, ଆପଣମାନେ ତ ସମସ୍ତେ ଜାନିଛନ୍ ସୁମିତ କାଲିଆକେ। क्या बोला तूने? ଇ କାଲିଆନ କିଛି ଟେକ୍ନିକାଲ ନାଇନ, ଆରୁ ଇନଷ୍ଟାଗ୍ରାମରେ ଭାଷା କାଢ଼ି କାଢ଼ି ଆଜକେ ଫେମସ୍ ହେଇଛେ। अरे बाबा! ବେବି ବୋଇଲେ ଆପଣମାନେ ତ ସମସ୍ତେ ନିହାତି ଜାନିଛନ୍, ବେବିକେ ପରେ ମ୍ୟାରେଜ୍ କରିଛେ ଆଉ ସୋସିଆଲ ମିଡ଼ିଆରେ ଭିଡ଼ିଓଟାକେ ଛାଡ଼ିଛେ, ମୁଇଁ ମ୍ୟାରେଜ୍ କରିନିନ, ମତେ 5 ବର୍ଷ ହେଇଗଲାନ, ଆମର ଭିତରେ ଭିତରେ ଚାଲୁଥିଲା ବୋଲି କହୁଛେ କାଲିଆ ନକା। ତ ଭିଡ଼ିଓ ଛନେ ଆପଣମାନେ ଦେଖନ୍ ଆଜ୍ଞା। ଗଲା କିଛି ଦିନ ହେଲାନ ମୁଇଁ ଗୁଟେ କଥା ରିଭିଲ୍ କରବାର୍ ଲାଗି ଚାହୁଁଥିଲି, ବାକି ରିଭିଲ୍ କରି ନାଇଁ ପାରୁଛି, ଯେନ୍ଟା କି ଆମେ ଆଜି ବିହା ହେଇଯାଇଛୁଁ। ଆଉ ଗଲା 5 ବରଷ ହେଲାନ ଆମେ ରିଲେସନ୍ରେ ଥିଲୁ। ବହୁତ ଦିନୁ ଆମେ ମାନେ କହମୁ କହମୁ କହୁଥିଲୁ, ବାକି ଆମେ କହି ନି ପାରୁଥି। ଦେଖିଲେ ଆଜ୍ଞା, ଇଟା ସବୁ ମିଛ୍ କଥା ଆଜ୍ଞା। ସବକେ ଠକୁଛେ, ଚୁତିଆ ବନଉଛେ। ଇଟା ଯେନ୍ଟା କି ଗୁଟେ ତାଙ୍କର କମେଡି ଭିଡ଼ିଓଟା ବନେଇଛନ୍, ସେଟା ପାର୍ଟ 2ରେ ବି ଆସବା, ପାର୍ଟ 1ରେ ବି ଦେଖବେ। ସେ ଭିଡ଼ିଓଟାକେ ଆପଣମାନକେ ବି ନିହାତି ଦେଖାମି ଟିକେ କ୍ଲିପ୍। ସେ ଭିଡ଼ିଓଟାକେ ଫଟୋ ହେଇଛେ ଆରୁ କିନି ଆମେ ଦୁଇ ଜଣ ମ୍ୟାରେଜ୍ କନୁ ବୋଲିକରି ଆମର ପବ୍ଲିକ ମାନକେ ଚୁତିଆ ବନଉଛେ। ସେ କ୍ଲିପ୍ ଟିକେ ଆପଣମାନେ ଛନେ ଦେଖନ୍ ଆଜ୍ଞା। ସାରିଛେ, ବଟ୍ 2ରେ ସେଟା ଦେଖା ଦେବା। ତ ଇଟା ଏତେ ଭିଡ଼ିଓ ଜଷ୍ଟ। ତ ଦେଖିଲେ, ଇନଟାକେ ଆନି କରି ଫଟୋ ଇ ପବ୍ଲିକ ମାନକେ ଚୁତିଆ ବନଉଛେ ଭାଇ। ଆମେ ମ୍ୟାରେଜ୍ କନୁ ନ, ଇଏ କନୁ ନ। କାଲିଆ, ଏତେ କାଣା ତୁଇ ଠକବା ଅଛି କନୁ, ହେଁ? क्या बोला तूने? ଆଜିକାଲି ଭାଇମାନେ, ଏନ୍ତା କଲିଆ ମାନକେ କିନି ବହୁତ ଟୁକେଲ ମାନେ ପଛେ ପଡ଼ସନ୍ ହେ। अरे बाबा! ଇ ବେବି ପରେ ଇତାକେ ମ୍ୟାରେଜ୍ କରବା ଆମର ସୁମିତ କାଲିଆକେ। ବହୁତ ବଢ଼ିଆ ବଲ୍। ତ ଆଜ୍ଞାମାନେ, ସୁମିତ କାଣା କହୁଛେ କି ମୁଇଁ ଯେନ୍ ଭାଷା ଫାଷା କାଢ଼ୁଥିନି ସେଟା ମୁଇଁ ଛାଡ଼ିଦେମି ଆଉ ନର୍ମାଲର ଭିଡ଼ିଓ ବନାମି ବୋଲଛି। ଭିଡ଼ିଓ ଛନେ ଆପଣମାନେ ଦେଖନ୍ ଆଜ୍ଞା। ଆସବା ଆମ ମାନଙ୍କର, ଆଉ ହେଥିର୍ ଲାଗି ମୁଇଁ ଗାଲି ଗୁଲା ବି ଛାଡ଼ି ଦେଇଛେଁ। ଆରୁ ଭଲ୍ ଭଲ୍ ଭିଡ଼ିଓ ମାନେ ଆସବା ଆମେ ତ। ତ ଦେଖିଲେ ଆଜ୍ଞା, ଆପଣମାନେ ସମସ୍ତେ ନିହାତି ଜାନିଥିବେ ଯେ କୁକୁର ଲେଞ୍ଜ ଆପଣମାନେ ଯେତେ ନଲାରେ ଯଦି ଚାପବେ ବୋଇଲେ କିନି ସାଁଟ ହେବା କେ, ବାଁକ୍ ଏକା ରହେବା। क्या बोला तूने? ଆରୁ ଇ ପରେ କିନି ଭାଷା ନି କାଢ଼େ ପରେ, ତାର କହେବାଟା ତ ପ୍ରିୟ ଭାଷା ଏକା ଏ। ସେ ଭାଷା ଛାଡ଼ି ଦେମି ବୋଲୁଛେ। ଯାନ ଇଜ୍ଜତ ଜିନିଷଟା ନି ଥାଏ କିନି ଭାଇ, ସେ ଏକା ଭାଷା କାଢ଼ବା। ତ ଆଜ୍ଞାମାନେ, ଆପଣମାନେ ଟିକେ ଭାବନ୍ ଯେ ଜଣେ ବ୍ୟକ୍ତି ଯଦି ଭାଷା କାଢ଼ୁଛେ ଆର୍ ଭିଡ଼ିଓ ବନଉଛେ ଆଉ ପୋଷ୍ଟ କରୁଛେ ଇନଷ୍ଟାଗ୍ରାମରେ, ଫେସବୁକରେ, ୟୁଟ୍ୟୁବରେ ବି, ହେଁ? ତ ମୋର୍ ମା ବାପା ମାନେ ଦେଖବେ କିନି? ଦେଖବେ। ତାଙ୍କର୍ ମା ବାପା ମାନେ ବି ହେନ୍ତା ଥିଲେ ସେ କିନି ସେ ଭିଡ଼ିଓଟାକେ ଦେଖବେ। ନିଜର୍ ମା ବାପା ଖରାପ ଥିଲେ ସେ ପିଲା ଖରାପ ହେସି। ହେଟା ନିହାତି ଆପଣମାନେ ଜାନିଥିବେ। ଦେଖନ୍ ଯେ ଆଜ୍ଞା, ତମେ ଥିବ, ତମର୍ ବାପା ଥିବେ, ତମର୍ ମା ଥିବେ, ସେ ଭିଡ଼ିଓଟା ଚଲଉଥିବେ ବୋଲେ ତମକେ କେନ୍ତା ଲାଗ୍ବା? ଯେନ୍ ଭିଡ଼ିଓ ବନଉଛେ ସେ ଚୁତିଆକେ କେନ୍ତା ଲାଗୁଛେ ଭାଇ? ଇଟା ହେଲା ହେନ୍ତା ଚୁତିଆ ଏ। ଇ କଲିଆନ କିଛି ଲାଜ୍ ନାଇଁ ଭାଇ। ଆର୍ ଯେନ୍ ପବ୍ଲିକ ମାନେ ଠକୁଛେ, ଆମେ ମ୍ୟାରେଜ୍ କରୁନ, ଇଏ କରିନ, ଏତେ କାଣା ଠକବା ଅଛେ? ଏନ୍ତା ଲୋକ୍ ମାନକେ ନି FIR ଦେଇକରି କେସ୍ ଠୁକବା କଥା ଶଲାକେ, ହେଲା। ଯେନ୍ ଦୁଇ ଅକରିଆ ଭାଷା ମାନେ କାଢ଼ି କରି ଭିଡ଼ିଓ ବନଉଛେ, ଇମାନକେ ତ ଜେଲ୍ ନ ପୁରାବାର କଥା ଭାଇ। ଆର୍ ଗୁଟେ ତାର୍ ସାଙ୍ଗେ ଯେନ୍ ନି ରହେସି, ସେ ତାର୍ ନାଁ କାଣା ଯେ ମୁଇଁ ନି ଜାନେ, ବୁଆ ସେ ବି ଦୁଇ ଅକରିଆ ଭାଷାରେ ଭାଇ, ଭାଷା ଶୁନି ମୁଡ୍ ପାଗଲ ହେଇଯିବ। କେନ୍ ଘରେ ଥିବ ବୋଲେ, ମା ବୋଇନ୍ ଥିବେ ବୋଲେ, ଭିଡ଼ିଓ ପଲେଇ ଆସବା, ଭାଷା କାଢ଼ି ଦେବେ। କେନ୍ ହିସାବରେ ତମେ ମୋବାଇଲଟାକେ ଧରବାର୍ ଲାଗି ମତେ ପସନ୍ଦ ନାଇଁ ଲାଗବାନ୍ ଭାଇ। ଯେତେବେଲେ ଭାଷା ମାନେ ଆସୁଛେ। ଇମାନକେ କାଣା କରବା କଥା ଯେ ଆପଣମାନେ କମେଣ୍ଟରେ ନିହାତି କହେବେ। ଆଉ ବହୁତ ଜଣ ଭାଇମାନେ କହୁଛନ୍ ଯେ, ହଁ, ସୁମିତ ମ୍ୟାରେଜ୍ କଲା, ମ୍ୟାରେଜ୍ କଲା ଭିଡ଼ିଓ ମାନେ ଛାପୁଛନ୍। ସବୁ ତମକେ ଚୁତିଆ ବନଉଛେ ଭାଇ। କେନ୍ ମ୍ୟାରେଜ୍ କରବା ଇ? ମ୍ୟାରେଜ୍ କରବା ନା ଦିଶୁଛେ କେଁ? ଦିଶୁଛେ ତମକେ? ସବୁ ତମକେ ଭକୁଆ ବନଉଛେ। समझ रहे हो? ତ ଆଜ୍ଞା ମାନେ, ଭିଡ଼ିଓଟା ଏତେ ଥିଲା। ଭିଡ଼ିଓ ଯଦି ଆପଣମାନକେ ପସନ୍ଦ ଲାଗବା ବେଲେ ଲାଇକ୍, ସବସ୍କ୍ରାଇବ୍ ଆଣ୍ଡ କମେଣ୍ଟଟା ନିହାତି କରିଦେବେ। ତ ରହୁଛେ, ନମସ୍କାର।